ଜୟ ମା ମାଣିକେଶ୍ୱରୀ। Welcome to my new vlog. ତ ଚାଲ ଭିଡିଓ ଦେଖମା, ଭିଡିଓ ଲାଷ୍ଟ ତକ୍ ଦେଖବ। ଭଲ ଲାଗଲେ ଲାଇକ୍, ସେୟାର, କମେଣ୍ଟ ଆଉ ମୋ ଚ୍ୟାନେଲକେ ସବସ୍କ୍ରାଇବ କରିଦେବ। ଆଜି ଦେଖ, ଏତେ ସକାଳ ହେଲାନ, ଖରା ଖୁରି ବି ଦେଖାଲାନ। ତ ମୁଇଁ ରେଡ଼ି ରୁଡ଼ା ହେଇଛେଁ, ଏଇଟା ଗାଧି ଗୁଧା କରି ରେଡ଼ି ହେଇଛେଁ। ରେଡ଼ି ହେଇଛେଁ ବୋଇଲେ, ଗୋଟେ ଜାଗାକେ ଯାଉଛୁଁ ଆଜି। ମୁଇଁ ତମକେ ଯାଇକରି ଦେଖଉଛେଁ କେନ୍ ଜାଗାକେ ଯାଉଛୁଁ ବୋଲି। ତ ସକାଳ ବ୍ରେକଫାଷ୍ଟ ପୁରା କରିକିନା ଏଟା ରନ୍ଧା ବଢ଼ା ବି ଅଧା ଦୂର ଗଲାନ। ମୁଇଁ ପୁରା ରାନୀ ଭଳିଆ ବସିଛେଁ ଚଉକିନେ। ଏଟା ରାନ୍ଧୁଛନ୍, ଡାଲ୍ ବସେଇଛନ୍ ଆଉ ଏହେନେ କଟା ଖଟା କରବେ ବୋଧେ ମୋର୍ ସାନ। ମୁଇଁ ଏଟା ବସିଛେଁ ବାହାରିକିନା ରେଡ଼ି ହେଇକିନା, ବୋଇଲେ ଆମେ ସାଙ୍ଗମାନକେ କହିଛେଁ ଆସଲେ ଯିମୁ। ତ ଏଇଟା ହେଥିର୍ ଲାଗି ଅଛେଁ ମୁଇଁ। ତ କାହିଁ ଯାଉଛେଁ ଯେ ତମକେ ମାନକେ ଦେଖଉଛେଁ ଆଜି କାଣା ହଉଛେ ଯେ। ତ ଆମେ ଏଇଟା ବାହାରି ଯାଇଛୁଁ, ଦୁଇ ଜଣ ଯାଉଛୁଁ। ହାଏ। ଆଉ ମୋର୍ ନନ୍ଦ ମାନେ ନି ବୋଇଲେ ନା, ଫୋନ୍ କରିଥିନୁ ବୋଇଲେ। ଆମେ ଦୁଇ ଜଣ ଏଇଟା ଯାଉଛୁଁ। ବସବେ ଭଲ ଥିବା, ଆମେ ନି ବସୁଁ ହେଲେ। चोरी चोरी जाएंगे। ଦେଖ, ଫୋନ୍ କରୁଛନ୍ ନ, ଜଲଦି ଆସ, ଜଲଦି ଆସ ବୋଲି। ବହୁତ କାମ ଅଛେ ନା, ହେଥିର୍ ଲାଗି ଫୋନ୍ କରୁଛନ୍ ନ। ଆମେ ଦୁଇ ଜଣ ଏଇଟା ଖରା ହଉଛେ, ଦେଖ, ଖରାନେ ଯାଉଛୁଁ। ନିନି ବୋଲସିଁ ତାହାକୁ, ପୁତୁରା ଝି। ଏଇଟା ବାରି ଲେଖା ଯାଉଛେ। ଆଜିରଟା କେ? ଆଜିରଟା ମତେ ବହୁତ ଦୁଃଖ ଲାଗୁଛେ। ହେଟା? ଆଜିରଟା? ତ ଚାଲି ଚାଲି ଏଇଟା ଆମେ ଯାଉଛୁଁ। ଖରା ହଉଛେ ନା, ପୁରା ଖରା ଦିନ ହେଲାନ ନା। ସକାଳ ସକାଳ ଟିକେ ଭଲ ଲାଗୁଛେ, ଆଉ ଛନେ ହେବା ବେଲେ କିନି ଏତେ ଏତେ ଖରାନେ ବି ଯାଇ ନି ହୁଏନ ବାହାରକି, କେନ୍ତା ଲାଗ୍ସି ପୁରା। ପିନ୍ଧି ସାରିଲ ନା ବୋଲ, ଭଲ କଥା। ଆମେ ନା ଏଇଟା ଫାଇନାଲି ପୁରା ପହଞ୍ଚି ଯାଇଛୁଁ, ଦେଖ ସେ ଜାଗାକେ। ଆସ ରେ, ଆସ। ହେଲା, ଗୁଟେ ନୂଆ ଦେ, ଗୁଟେ ନୂଆ, ଆର୍ ଗୁଟେ କିଏ ପିନ୍ଧବା? ଗୁଟେ। ଏଇଟା ନା। ଫାଇନାଲି ଏଇଟା ପହଞ୍ଚି ଯାଇଛୁ ଛୁଆମାନଙ୍କ ଠାନ୍କେ, ରେଡ଼ି ରୁଡ଼ା ଟିକେ କରସୁଁ ଛୁଆମାନଙ୍କୁ। ନନି ଯା ତ ମଝିଟା ମାରିଦେବ। ଟଚ୍ କରିଦିନ। ପ୍ରାକ୍ଟିସ୍ ଚାଲିଛେ। ଯାଇଛନ୍, ଆଉ ଏଇଟା ଆମର ଭୂତ ମାନେ ଏଇଟା ସବୁ। ନାଚଲେ ସତେ ମେକଅପ୍ କଲା କରିଦେବ ଟିକେ। ନାଚ, ଏଇଟା ସବୁ ଚାଲିଛେ ପ୍ରୋଗ୍ରାମ। ଆମେ ନା ସ୍କୁଲରେ ଆକ୍ଚୁଆଲି ଆସିଥିନୁ, ଡ୍ୟାନ୍ସ ପ୍ରୋଗ୍ରାମ ଚାଲିଛେ ନା, ଆନୁଆଲ ଫଙ୍କସନ୍, ତ ହେଥିର୍ ଲାଗି ଆସିଥିନୁ। ଆଉ ଏଇଟା ଦେଖ, ଛୁଆମାନେ ପୁରା ଛୋଟ ଛୋଟ ଛୁଆମାନେ କେନ୍ତା ନାଚୁଛନ୍ ଯେ ତମକେ ମାନକେ ଦେଖଉଛନ୍। ଦେଖ ଟିକେ ଗୋ। କେତେ ଏକ୍ସାଇଟେଡ୍ ଅଛନ୍ ପୁରା, ଦେଖ, ଡ୍ୟାନ୍ସ କରବାର୍ ଲାଗି। ଏଟା ଷ୍ଟେଜ୍ ଏ, ଷ୍ଟେଜ୍ ପ୍ରୋଗ୍ରାମ ଏଟା। ସବୁ ୱେଟିଂ, ଦିଦି ଆଜ୍ଞା ସବୁ ୱେଟିଂ ନେ ଅଛନ୍। ଏ ପୁରା ଘିସି, ଏ ଦେଖ ରେ, ହାଏ କରି ଯାଇଛେ। ଆଜି 2024-25ର ବାର୍ଷିକ ଉତ୍ସବ ପାଳନ ପାଇଁ ଅନେକ ପ୍ରୋଗ୍ରାମ କରାହେଇଛି। ଆପଣମାନେ ସମସ୍ତେ ଠିକ୍ ହିସାବେ ଦେଖିବେ। ରଥେ ବସିଛି ଦେଖରେ କଲା ବାମନ, ଆହା ନନ୍ଦିଘୋଷେ ବିଜେ ଚକା ଚନ୍ଦନ। ରଥେ ବସିଛି ଦେଖରେ କଲା ବାମନ, ଆହା ନନ୍ଦିଘୋଷେ ବିଜେ ଚକା ଚନ୍ଦନ। ରିହାନକେ ଧରି ଆନବୁ ଯା ତ। ହେନ୍ତା ନି କର, ଏନ୍ତାର କର ଗୋ। ହେନ୍ତାର, ମୁଇଁ ତତେ ଦେମି ଏନ୍ତାଟା। ଭକତର ସଖା ତୁଇ ଭାବଗ୍ରାହୀ, ଜଗତର ନାଥ ତୁଇ। ବାଲି ରଥେ ଦେଖିଥିଲା ବଳରାମ, ରଖିଦେଲୁ ରଥ ତୁଇ। ଭକତର ସଖା ତୁଇ ଭାବଗ୍ରାହୀ, ଜଗତର ନାଥ ତୁଇ। ବାଲି ରଥେ ଦେଖିଥିଲା ବଳରାମ, ରଖିଦେଲୁ ରଥ ତୁଇ। ଲୀଳା କରୁ ନିରମର ଭକତ ଜନ। ରଥେ ବସିଛି ଦେଖରେ ବଳରାମ। ଆମେ ଏଟା ଲାଷ୍ଟକେ ବସିକରି ତାଲି ମାରୁଛୁଁ, ଆର୍ କାଣା ଦେଖ ଏଟା। କେତେ ଲାଷ୍ଟକେ ବସିଛୁଁ, ଆମର୍ ନନୀ ଆର୍ ମୁଇଁ ପୁରା। ଚାଲିଗଲି ଉଡ଼ି କାନି, କାନି ତ କାନି ରେ ସଙ୍ଗ ପରି କାନି, ଆମର 14 ଭରି ଚାହାନି, ନାନୀ ତ ନାନୀ ଆମେ ସମ୍ବଲପୁରୀ ନାନୀ। ଚାଲିଗଲି ଉଡ଼ି କାନି, ଆମର 14 ଭରି ଚାହାନି, ଆମେ ହସିଦେଲେ ମଲି ଫୁଲ ଫୁଟି ଦେଖରେ, ଆମେ ହସିଦେଲେ ମଲି ଫୁଲ ଫୁଟି ଦେଖରେ। ଛମ୍ ଛମ୍ ବାଜୁଛି ରେ, ଛମ୍ ଛମ୍ ବାଜୁଛି ରେ, ଝୁମକା ପାଏଲି, ଛମ୍ ଛମ୍ ବାଜୁଛି ରେ। ଇ ମନ ନାଚୁଛି ରେ, ଝୁମକା ପାଏଲି, ଛମ୍ ଛମ୍ ବାଜୁଛି ରେ, ଛମ୍ ଛମ୍ ବାଜୁଛି ରେ। ସେ ହଉଛନ୍ ଲାଲ ଡ୍ରେସ ପିନ୍ଧିଛନ୍, ଚଷମା ବାଲା, ବିଭୂତି କର। ସେ ବଢ଼ିଆ ଲାଗବା ଯେନ୍କା ଟିକେ ହେଲା। ସେ ସିଙ୍ଗଲ ଆସୁଛନ୍ କି ତାଙ୍କର ଗ୍ରୁପ? ହଁ। ଚାଲ, ତାଙ୍କର ଗୀତଟା ହଉଛେ କାଣା? ଅନୁଷ୍ଠାନ ତରଫରୁ ତାଙ୍କୁ ଧନ୍ୟବାଦ। ତ ବର୍ତ୍ତମାନ लाली, अब तो मेरा पीछा छोड़ दे जानम, तुझे करूंगा ना घरवाली। ଏ ତୁମର ସୁନ୍ଦରୀ ସହେଲି ବଡ଼େ ସିଆନି, ଲାଇନ୍ ମାରୁଛେ ମତେ ରେ। ଏ ତୁମର ସୁନ୍ଦରୀ ସହେଲି ମନ ମୋହିନୀ। ତୁଲିତି ସପନ ସପନର ପକ୍ଷୀ କହୁଥିଲା ମତେ ବିହା ହେବୁ ବୋଲି। ରହିଛେ କେତେ ମୁଇଁ ଟାକି। ଆକାଶେ ଉଡ଼ିମି, ପାନି ପହଁରିମି, ଜୁଏତି ଚାଲିମି ସଜନୀ। ମଶାନା ଘାଟକେ ଗଲା ପତେ ମୁଇଁ ତୋକେ ଚାହେଁ ଦେଖୁଥିମି, ମଶାନା ଘାଟକେ ଗଲା ପତେ ମୁଇଁ ତୋକେ ଚାହେଁ ଦେଖୁଥିମି। ଦେବତା ଗୁଡ଼ିରେ ମାନସିକ କରି ଉଡ଼ି ଗଲା ମୋର ଚାନ୍ଦ, ମୋର ଗତିରେ ପସରେ ନାଇଁ ନ ପାନି, ହିଞ୍ଜିରି ଆଇଲି ନେ, ହିଞ୍ଜିରି ଆଇଲି ନେ। ମୋହରି ସୁ ବସନେଗା, ମୋହରି ସୁ ବସନେଗା। ମୁହୁରି ଏସୁ ବସନେଗା, ମୁହୁରି ଏସୁ ବସନେଗା। ଜୁଗାର ଆନିମି, ଜିଲ୍ଲା ବସାଇମି, ବରାତି ଆଏମି ସଜନୀ, ବରାଡ଼ି ହଲର ଟେଙ୍ଗା ଗାଡ଼ି ଧରି ବୁଲେ ଦୁଲେ ନେଇ ଯିମି, ବରାଡ଼ି ହଲର ଟେଙ୍ଗା ଗାଡ଼ି ଧରି ବୁଲେ ଦୁଲେ ନେଇ ଯିମି। ବୁଡ଼ା ପାନି ବୁଡ଼ା ବର ଗଛ ଦେଖି ତାକି ଟେକି ତା, ମୋର ଧାଙ୍ଗଡ଼ି ବସାର ଧାଙ୍ଗଡ଼ି ମନେ ଝୁମରି ଆଇଲେ ନେ, ଝୁମରି ଆଇଲେ ନେ। ମୋହରି ସୁ ବସନେଗା, ମୋହରି ସୁ ବସନେଗା। ମୁହୁରି ଏସୁ ବସନେଗା, ମୁହୁରି ଏସୁ ବସନେଗା। ଏ ପାନକୁଇଲି ସବ୍ ବେଲାକେ ବାହୁନି ବାହୁନି ଡାକ, ଝଲିଆ ମଜୁର ନାଚ ପାନିକେ କିନ୍ଦ୍ରି କିନ୍ଦ୍ରି ନାଚ। ସୁତରେ ସୁତରେ ବତରେ କରି ମାରି ଜାନିଛୁ ନା, ତୋର ଆଖି ମୋର ସୁର ଦେଖେ ମୋର ଦେଖିଆ ଭେଦଲା ନେ, ଦେଖିଆ ଭେଦଲା ନେ। ମୋହରି ସୁ ବସନେଗା, ମୋହରି ସୁ ବସନେଗା। ମୁହୁରି ଏସୁ ବସନେଗା, ମୁହୁରି ଏସୁ ବସନେଗା। ନା, ଆମେ ପ୍ରୋଗ୍ରାମଟା ସରି ଯାଇଛେ ଆଉ ଟାୟାର୍ଡ ଲାଗଲା, ଏଇଟା ବସିଛୁଁ। ଆଉ ଏଇଟା ଦେଖ, ଛୁଆମାନଙ୍କର ପ୍ରାଇଜ୍ ଦେବାର୍ ଲାଗି ଏଇଟା ଦେଖୁଛନ୍ ବାବୁ ଆର୍ ନିନି। ଆଉ ମୁଇଁ ଆସିକରି ବସିଛେଁ। ଏତେ ଖରା, ଏତେ ଖରା, ବାପରେ, ଝାଲ ବହୁତ ହଉଥିଲା ଭିତରେ, ଟେଣ୍ଟ ଗାଡ଼ା ହେଇଛେ ନା, ହେଥିର୍ ଲାଗି। ତ ଏଇଟା ଆସିକରି ମୁଇଁ ଟିକେ ରେଷ୍ଟ ନଉଛେଁ। ଆଉ ଏଇଟା କିଚେନ୍ ରୁମ୍, ସିଆଡ଼େ ରନ୍ଧା ରୁନ୍ଧି ଚାଲିଛେ ଛୁଆମାନଙ୍କର ଲାଗି। ଲାଷ୍ଟ ଟାଇମ୍ ନା ଏଇଟା ଆମର ହିରୋଇନ୍ ମାନେ। ୱାଓ।